ଜୁହାର ସବକେ, ମୁଇଁ ଶ୍ରୀମୟୀ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ କଳାହାଣ୍ଡିଆ ୟୁଟ୍ୟୁବର ଶ୍ରୀମୟୀକେ। କେନ୍ତା ଅଛନ୍ ସମସ୍ତେ, ମତେ କମେଣ୍ଟ କରିକିନା ଜଣେଇବେ। ଆଉ ଆଜିର୍ ଭିଡ଼ିଓରେ ମୁଇଁ ଆପଣମାନଙ୍କର ସଙ୍ଗେ ଆମର୍ ଇନେ ଇଣ୍ଡିଆନ୍ ଗ୍ରୋସରୀ ଷ୍ଟୋର୍ କେନ୍ତା ଥିସି ଦେଖେଇବି, ଆଉ ସେନେ କାଣା କାଣା ଜିନିଷ ମିଲସି, କେତେ ଟଙ୍କା ପଡ଼ସି, ସେ ସବୁ ବିଷୟରେ କଥା ହେବି। ଆଶା କରୁଛେ ଆପଣମାନକେ ଆଜିର୍ ଭିଡ଼ିଓଟା ବହୁତ ଭଲ୍ ଲାଗବା, ଆଉ ଆପଣ ବି ଜାନି ପାରବେ ଯେ ଇନେ ଆମେରିକାରେ କାଣା କାଣା ଜିନିଷ ମାନେ ମିଲସି, ଆମର୍ ଇଣ୍ଡିଆନ୍ ଖାନା ମାନେ କି ଇଣ୍ଡିଆନ୍ ପନିପରିବା ଠାରୁ, ଫ୍ରୁଟ୍ସ ଠାରୁ ଆରମ୍ଭ କରିକିନା ସବୁ ଜିନିଷ, ଆଉ ତାର ସଙ୍ଗେ ସଙ୍ଗେ କେତେ ଟଙ୍କାରେ ମିଲସି, ତ ଆପଣମାନକେ ବି ଟିକେ ଆଇଡିଆ ହେଇପାରବା। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଯଦି ଆପଣମାନେ ମତେ ନୂଆ କିନା ଦେଖୁଛନ୍ କି ମୋର୍ ଚ୍ୟାନେଲ୍କେ ଏବେ ତକ୍ ସବସ୍କ୍ରାଇବ୍ ନାଇଁ କରବାର ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍। ଭିଡ଼ିଓର ତଲେ ଏକା ସବସ୍କ୍ରାଇବ୍ ବଟନ୍ ଗୁଟେ ଥିବା, ତାକେ ଛୁଇଁ ଦିଅନ୍, ଆଉ ତାର ପାଖେ ଗୁଟେ ଘଣ୍ଟି ଚିହ୍ନା ଥିବା, ତାକେ ବି ଛୁଇଁ ଦିଅନ୍। ଘଣ୍ଟି ଚିହ୍ନାକେ ଛୁଇଁଲେ ତିନିଟା ଅପସନ୍ ଆସବା। ଆପଣ ଅଲ୍ ଅପସନ୍କେ ଯଦି ଛୁଇଁବେ, ତ ମୁଇଁ ଯେବେ ବି ଭିଡ଼ିଓ ଛାଡ଼ିବି ନା, ଆପଣମାନଙ୍କର ଫୋନ୍କେ ମେସେଜ୍ ପଲେଇବା, ଆଉ ଆପଣମାନେ ମୋର୍ ଭିଡ଼ିଓ ଫାଷ୍ଟ କିନା ଦେଖିପାରବେ। ତ ଠିକ୍ ଅଛେ, ଚାଲନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡ଼ିଓ। ତ ଚାଲନ୍ ଫାଷ୍ଟ ମୁଇଁ ଦେଖଉଛେ ଆପଣମାନକେ ଦୁକାନଟା, ଦୁକାନରେ କାଣା କାଣା ମିଲୁଛେ, ଆଉ ପରେ ମୁଇଁ ଆପଣମାନକେ ଦେଖେଇବି ଯେ ମୁଇଁ ଆଜି କାଣା ଆନିଛେ ଆମ ଘରର ଲାଗି, କାଣା ଗ୍ରୋସରୀ ପନିପରିବା କିଣିକିନା ଆନିଛେ, ଆଉ ତାର ସଙ୍ଗେ ସଙ୍ଗେ ଆପଣମାନକେ ମୁଇଁ ତାର ରେଟ୍ ବି କହିବି, ଆମର ଇଣ୍ଡିଆନ୍ ରୁପିଜ୍ରେ କେତେ ପଡ଼ବା ଆଉ ଇନେ ୟୁଏସ୍ ଡଲାରରେ କେତେ ପଡ଼ୁଛେ। ତ ଦେଖନ୍, ମୁଇଁ ଦୁକାନ ପହଞ୍ଚି ଗଲି ନା, ଆଉ ଦୁକାନର ବାହାରେ ଏକା ଏନ୍ତା ଟ୍ରଲି ଆଉ ଏନ୍ତା ଲାଲ ଲାଲ କଲରର ବାସ୍କେଟ ମାନେ ଥିସି, ଯେନ୍ଟା କି ଆପଣ ଭିତରକେ ଧରିକିନା ଯିବେ, ଆଉ ସେ ଭିତରେ ହଉଛେ ସବୁ ସାମାନ ମାନେ ରଖବେ ଆଉ ସପିଂ କରବେ। ଆଉ ଇନେ ନା ଦୁକାନ ଭିତରେ କିଏ ଲୋକ୍ ନାଇଁ ଥନ୍ ଆପଣକେ ଦେବାର ଲାଗି। ଆପଣ ନିଜେ ଏକା ଯେନ୍ ବି ଜିନିଷ ଦରକାର ଆପଣ କାଢ଼ବେ, ଆପଣଙ୍କର ବାସ୍କେଟରେ ରଖବେ, ଆଉ ପରେ ବିଲିଂ କାଉଣ୍ଟରକେ ଯାଇକିନା ନିଜେ ବିଲ୍ କରେଇବେ। ତ ଆପଣମାନେ ବି ଦେଖି ଦିଅନ୍ ଦୁକାନ ଟିକେ କେନ୍ତା ଦିଶି। ଇ ସାଇଡ୍ରେ ଦେଖନ୍, ସବୁ ପନିପରିବା ମାନେ ଅଛେ, ଆଉ ଗୁଟେ ସାଇଡ୍ରେ ଆମର ସବୁ ଡ୍ରାଏ ଆଇଟମ୍ସ ମାନେ ଅଛେ। ତ ଦେଖନ୍, ପନିପରିବାର ବି କେତ୍କି ସାରା ଜିନିଷ ମାନେ ମିଲୁଛେ। ଦେଖନ୍, ପାନ୍ ପତର ଅଛେ, ତାପରେ ଆମର ମିର୍ସିଙ୍ଗା ପତର ଅଛେ, ଏଲୋଭେରା ଅଛେ, ଇଟା ପୋଇ ଶାଗ ଅଛେ, ତାର ସଙ୍ଗେ ଦୁଇ ପ୍ରକାର ଅଦା ମିଲୁଛେ। ଆଉ ଯେନ୍ ଧଲା ଧଲା କାଗଜରେ ଯେନ୍ ବାସ୍କେଟ ଉପରେ ନା ଲଟକା ହେଇଛେ ନା, ହେଟା ମାନେ ସବୁ ରେଟ୍ ଲେଖା ହେଇଛେ। ଆଉ ମୁଇଁ ଇନେ ମୋର୍ ଲାଗି ବି ଯେନ୍ ଯେନ୍ ଜିନିଷ ଦରକାର ମୁଇଁ ନଉଛେ। ତ ଇଟା ଦେଖନ୍, ଇଟା ମାନେ ଅର୍ଗାନିକ ଅଦା ମିଲୁଛେ, ଆର୍ ହେଟା ମୋଟା ଟାଇପର ଆର୍ ଗୁଟେ ଅଦା ମିଲୁଛେ। ତାପରେ ଟମାଟୋ ଅଛେ, ଭେଣ୍ଡି ଅଛେ, ବହୁତ ସାରା ଇନେ ଜିନିଷ ମିଲସି। ଆଉ ବୁରବୁଟି ଅଛେ, ଆମର୍ ଲେମ୍ବୁ ଅଛେ, ମରିଚ ଅଛେ, ଆଉ ଏନ୍ତା କିନା ନା ଜରି ମାନେ ଏନ୍ତା ରୋଲ ରୋଲ ହେଇକିନା ଥିସି। ଆପଣ ସେ ରୋଲରୁ ଜରି କାଢ଼ବେ ଆଉ ଆପଣଙ୍କର ପନିପରିବା ସେ ଭିତରେ ପୂରେଇକିନା ରଖବେ। ଦେଖନ୍, ଇନେ ଲାଉ ଅଛେ, ଆମର୍ ସେମି ଅଛେ, ଆଉ ଲାଉ ବି ଦୁଇ ପ୍ରକାରର ମିଲୁଛେ। ତାପରେ ଆମର୍ ଜହ୍ନି ଅଛେ, କୁନ୍ଦ୍ରୁ ଅଛେ। ଆଉ ଏବେ ନା ଦୁକାନରେ ସମସ୍ତଙ୍କେ ମାସ୍କ ପିନ୍ଧିକିନା ଯିବାଟା କମ୍ପଲସରି ଅଛି। ଆଉ ଦେଖନ୍, ଇନେ ଆମର୍ ତେତେଲ୍ ବି ମିଲୁଛେ, ଆପଣ ଦେଖିପାରୁଥିବେ। ତାପରେ ବାଇଗନ୍ ମିଲୁଛେ, ସେମି ମିଲୁଛେ, ଗୁଆଁର ମିଲୁଛେ। ବାଇଗନ୍ ବି ତିନ୍ ଚାର୍ ପ୍ରକାରର ବାଇଗନ୍ ମିଲସି ଇନେ, ଲମ୍ବାଟା, ସାନଟା, ମୋଟାଟା, ଯାହା ଯେନ୍ଟା ଆପଣଙ୍କୁ ଦରକାର ଆପଣ ନେଇ ପାରବେ। ଆଉ ରେଟ୍ ସେଇ ହିସାବରେ ଅଲଗା ଅଲଗା ଥିସି। ଆଉ ଦେଖନ୍, ଇନେ କଞ୍ଚା କଦଲୀ ମିଲୁଛେ। ତାପରେ ଏଇ ଯେନ୍ ଏଇଟା ମାନେ ଆମର କଦଲୀର ଫୁଲ୍ ଯେନ୍ ଥିସି ନା, ସେଟା ମିଲୁଛେ, ଅମୃତଭଣ୍ଡା ମିଲୁଛେ। ତାପରେ ଆପଣଙ୍କର କ୍ୟାପ୍ସିକମ୍ ମିଲୁଛେ ଦୁଇ ତିନ୍ କଲରର। ଦେଖନ୍, ଏଟା ଲିଚୁ ଥିଲା, ତାପରେ ଏଟା ମୂଲା ଅଛେ, ତାର ସଙ୍ଗେ ସାଇଡ୍ରେ ଅଛେ ଆମର ମୁନଗା। ଆଉ ଦେଖନ୍, ଏଇଟା ଇନେ ଘୁଲିଜାମ୍ ମତେ ମିଲଲା, ବୋଧେ ଆସିଛେ ତ ହେଥିଲାଗି ମୁଇଁ ଘୁଲିଜାମ୍ ବି ଧରୁଛେଁ। ତ ଏଇଟା ମାନେ ମଝି ମଝିରେ ଆଇସି, ସବୁବେଲେ ନାଇଁ ଥାଏ। ତ ଦେଖନ୍, କଞ୍ଚା ପଣସ ମିଲୁଛେ, ତାର ସାଇଡ୍ରେ ପାଚଲା ପଣସ ଅଛେ, ଆମର କଖାରୁ ବି ଅଛେ। ଆଉ ହେଟା ମାନକେ ସବୁ ସେମାନେ ନା କାଟି କାଟିକିନା ବିକସନ୍। ତାପରେ ଆମର ଦେଖନ୍, ଦୁଇ ପ୍ରକାରର ମରିଚ ଅଛେ, ଲମ୍ବା ମରିଚ, ସାନ ମରିଚ। ତାପରେ ଆମର ଇନେ ଟମାଟୋ ଅଛେ। ଆଉ ଦେଖନ୍, ଲେସୁନକେ ବି ଛଡ଼େଇକିନା ଏନ୍ତା ଡବାରେ ଭର୍ତ୍ତି କରିକିନା ବିକୁଛନ୍। ତାପରେ ଏଇଟା ଘି ମାନେ ଅଛେ, ତାର ସଙ୍ଗେ ଯେନ୍ ପଣସ, ଯେନ୍ ମିଠା ପଣସ, ଏଟା ମାନକେ ବି ନା ସେମାନେ କାଟିକିନା ପ୍ୟାକେଟ ପ୍ୟାକେଟ କରିକିନା ବିକୁଛନ୍। ମିଠା ପଣସ ହେଇଗଲା କି କଖାରୁ ହେଇଗଲା, ଏନ୍ତା ବଡ଼ ବଡ଼ ଜିନିଷ ମାନକେ। ଆଉ ଇଟା ମାନେ ଦେଖନ୍, ଇଟା ଆର୍ ଗୁଟେ ସାଇଡ୍ରେ ନା ସବୁ ଏନ୍ତା ଡ୍ରାଇ ଆଇଟମ୍ ମାନେ ମିଲସି, ଏନ୍ତା ଗଲି ଗଲି ବାଗି ହେଇଥିସି, ଆଉ ଦୁଇ ସାଇଡ୍ରେ ନା ଏନ୍ତା ଥାକ୍ ଥାକ୍ ହେଇକିନା ଥିସି, ଆଉ ସେ ଥାକ୍ ମାନକେ ନା ସବୁ ଡ୍ରାଇ ଆଇଟମ୍ ମିଲବା ଆପଣ ମାନକେ। ଆଚାର ହେଲା, ସସ୍ ମାନେ ହେଲା, ଚାଉଲ, ଡାଲି, ବିରି ସବୁ। ଆଉ ଇଟା ଗୋଟେ ଦେଖନ୍, ଇନା ଗୋଟେ ଥାକ୍ ଅଛେ ଯେନେ କି ଆପଣଙ୍କର ତେଲ ମାନେ, ପିଆଜ, ଲେସୁନ, ଆପଣଙ୍କର ଦେଖନ୍, ଏଇଟା ହଉଛେ ମକେ ସାରୁ ମିଲଥିଲା, ଦୁଇ ପ୍ରକାର ଏନ୍ତା ବଡ଼ ବଡ଼ ସାରୁ, ନଡ଼ିଆ, ଡିଫରେଣ୍ଟ ଟାଇପର ପିଆଜ ଅଛେ। ତାପରେ ମକେ ଗୋଟେ ସୋରଷ ତେଲ ଦରକାର ଥିଲା, ସୋରଷ ତେଲ ଇନା ନେଲି। ଆଉ ଏଇଟା ଦେଖନ୍, ଆମର କୁସେର ଯେନ୍ଟା କି ଆଖୁ, ଆଖୁ ବି ଇନା ଥିଲା। ତ ଏନ୍ତା କେତେ କେତେଟା ଜିନିଷ ନା ଆପଣ ଭାବି ବି ନାଇଁ ଥିବେ, ସେ ସବୁ ଜିନିଷ ମାନେ ବି ମିଲି ଯାଇସି। ଆଉ ଇଟା ମାନେ ନା ଇଟା ଫ୍ରିଜ୍ ସେକ୍ସନ କହେସନ୍। ତ ଏଇନା ନା ଡିଫରେଣ୍ଟ ଟାଇପ୍ ଅଫ୍ ଭେଜିଟେବଲ୍ସ ମାନକେ ନା ଏନ୍ତା କାଟିକିନା ପ୍ୟାକେଟ୍ ମାନକେ ନା ଫ୍ରିଜ୍ ରେ ରଖିକିନା ବିକ୍ରି ହେସି, ମାନେ ସବୁ ଫ୍ରୋଜେନ୍ ଭେଜିଟେବଲ୍ସ ମାନେ, ଫ୍ରୁଟ୍ସ ହେଇଗଲା, ନଡ଼ିଆ ହେଇଗଲା, ଭେଜିଟେବଲ୍ସ ହେଇଗଲା। ତ ଯେନ୍ଟା କି ଆପଣକେ ନା ସବୁ ବର୍ଷକେ 12 ମାସ ବି ମିଲିଯିବା ଆପଣ ଚାହେଁବେ ବେଲେ। ଯେନ୍ଟା କି ସିଜନାଲ ଜିନିଷ ମାନେ ସବୁବେଲେ ତ ନାଇଁ ମିଲେ ନା, ହେଟା ଫ୍ରିଜ୍ ସେକ୍ସନ ରେ ମିଲି ଯାଇସି। ତ ଇନେ ଦେଖନ୍, ଇନେ ଆପଣଙ୍କର ଅଟା ଚାଉଲ ମାନେ ଅଛେ। ଦେଖନ୍, ଲେଖା ହେଇଛେ ଲିମିଟ୍ ୱାନ୍ ବୋଲିକିନା। ତ ପର୍ ଫ୍ୟାମିଲି ପିଛେ ଆପଣ ଗୁଟେ ଚାଉଲ କି ଗୁଟେ ଅଟା ଏକା ନେଇ ପାରବେ ଏବର୍ ଲାଗି, ଯେନ୍ କରୋନା ଚାଲିଛେ ନା, ତ ହେଥିଲାଗି କମ୍ କମ୍ ଏକା ଏଟା ହଉଛେ। ଏଟା ଦେଖନ୍, ଫ୍ରୋଜେନ୍ ରୁଟି ମାନେ ବି ଇନେ ବିକ୍ରି ହେସି। ଫ୍ରିଜ୍ ସେକ୍ସନ ରେ ଆପଣ ଯାଣା ପାଇବେ ସେଟା ମିଲିଯିବା ଆପଣକେ। ସିଙ୍ଗଡ଼ା ଠାନୁ, ଆପଣଙ୍କର ରୁଟି ଠାନୁ, ପରଟା ଠାରୁ, ତରକାରୀ ଠାରୁ ସବୁ, ମାନେ ସବୁ। ତ ଇନେ ଦେଖନ୍, ସବୁ ଫ୍ରିଜ୍ ସେକ୍ସନ ରେ ନା ଏଟା ସବୁ ସିଙ୍ଗଡ଼ା, ରୁଟି, ରୋଲ ଏଟା ମାନେ ସବୁ ଅଛେ। ଆଉ ଇନେ ଦେଖନ୍, ଇନେ ନନଭେଜ ଆଇଟମ ମାନେ ମିଲସି। ତ ଇନେ ସବୁ ମାଛ୍ ମାନଙ୍କର ନାଁ ଲେଖା ହେଇଛେ, ତାର ରେଟ୍ ମାନେ ଲେଖା ହେଇଛେ। ତ ଇନେ ଦେଖନ୍, ଇଟା ବି ଫ୍ରିଜ୍ ଭିତରେ ଏକା ଥିସି ଗୁଟେ ସେକ୍ସନ ରେ, ଯେନ୍ଟା କି ଆପଣକେ ଡିଫରେଣ୍ଟ ଟାଇପ ର ମାଛ୍ ମିଲିଯିବା। ମାନେ କାଟଲା ମାଛ୍ ଠାନୁ ନେଇକିନା, ବଡ଼ ରୋହୁ ମାଛ୍ ଠାନୁ ନେଇକିନା ବହୁତ ଡିଫରେଣ୍ଟ ଟାଇପ ର ମାଛ୍ ମିଲି ଯାଇସି। ତ ହେଟା ମାନେ ଲେଖା ହେଇଛେ ଦେଖନ୍। ଆଉ ଇନେ ଦେଖନ୍, ଏଟା ରୋହି ମାଛ୍ ମାନେ ବି ଅଛେ, ଯେନ୍ଟା କି ନା ବହୁତ ବଡ଼ ବଡ଼ଟା। ଦେଖନ୍, ଏଟା ହିଲସା ମାଛ୍ $27 ପଡୁଛେ ଗୁଟେ ହିଲସା କେ, ପୁରା ବଡ଼ଟା। ଆଉ ହେଟା ଆପଣଙ୍କୁ ପୁରା ଗୁଟେ ଏକା ନେବାକେ ପଡସି। ଆଉ ଇନେ ଚିକେନ ମଟନ ମାନଙ୍କର ବି ରେଟ୍ ମାନେ ଲେଖା ହେଇଛେ, ଆପଣ ଦେଖନ୍। ଆଉ ଇନେ ନା ସବୁ ନନଭେଜ ମାନେ ସ୍ନାକ୍ସ ଆଇଟମ ମାନେ ମିଲସି, ମାନେ ଚିକେନ ର ସମୋସା ହେଇଗଲା, ଚିକେନ ରୋଲ ହେଇଗଲା, ବାକି ଯେତ୍କି ବି ନନଭେଜ ଆଇଟମ। ଆଉ ଇଟା ଦେଖନ୍, ଇଟା ମାନେ ଫେର୍ ଥରେ ରାଇସ୍ ଆଇଟମ, ମାନେ କେତେ ଡିଫରେଣ୍ଟ ଟାଇପ ଅଫ ରାଇସ୍ ମିଲୁଛେ ଦେଖନ୍। ଆଉ ସେଇ ହିସାବରେ ରେଟ୍ ବି, ନର୍ମାଲ ରାଇସ୍ ହେଲା କି ଆମର ବାସମତୀ ରାଇସ୍ ହେଲା କି ସୋନା ମସୁରୀ ରାଇସ୍ ହେଲା କି ଆମର ମାନେ ଇଡଲି ରାଇସ୍ ହେଲା, ଡିଫରେଣ୍ଟ ଟାଇପ ଅଫ ରାଇସ୍ ମିଲୁଛେ ଇନେ, ଆଉ ତାର ରେଟ୍ ମାନେ ବି ଲେଖା ହେଇଛେ। ତାର ସଙ୍ଗେ ସଙ୍ଗେ ଆମର ମୁଢ଼ି କି ଚୁଡ଼ା, ଇ ସବୁ ଜିନିଷ ମାନେ ବି ମିଲୁଛେ। ଆଉ ଇ ସାଇଡ୍ ରେ ଦେଖନ୍, ଆମର ସବୁ ପଲସେସ୍ ମାନେ, ମାନେ ଡାଲି ମାନେ ମିଲୁଛେ, ଡିଫରେଣ୍ଟ ଟାଇପ, ଆମର ମୁଗ୍ ଡାଲି ଠାନୁ, ତୁର୍ ଡାଲି ଠାନୁ ବହୁତ ଟାଇପ ର ଡାଲି ମିଲସି। ଆଉ ଇନେ ହଉଛେ ଆପଣଙ୍କର ଚା, ବାଦାମ ମିଲ୍କ ଠାନୁ, ବର୍ନଭିଟା ଠାନୁ, ହରଲିକ୍ସ ଠାନୁ ସବୁ। ଆଉ ଇଆଡ଼େ ସବୁ ଆପଣଙ୍କର ଡ୍ରାଏ ସ୍ନାକ୍ସ ଆଇଟମ ମାନେ ମିକ୍ସଚର, ପାପଡ଼ି, ଏନ୍ତା ସବୁ ଜିନିଷ ମାନେ। ଇଟା ଦେଖନ୍, ଆମର ଫୁଲ ମାନେ, ଡ୍ରାଏ ଫୁଲ ମାନେ ଯେନ୍ ନାଇଁ ମିଲସି କି ଘର ସଜେଇବାର ଲାଗି, ହେଟା ମାନେ। ତାପରେ ଇଟା ଭଗବାନର ଲାଗି ଯେନ୍ ମାଲା ମାନେ ମିଲସି ଇଟା। ଆଉ ଇଟା ହଉଛେ ଆମର ଯେନ୍ ଇଣ୍ଡିଆର ଷ୍ଟିଲ୍ ଆଇଟମ ମାନେ, ସାନ୍ ସାନ୍ ଥାଲି ଗିନା ହେଇଗଲା। ତାପରେ ଇଆଡ଼େ ଦେଖନ୍, ଯେନ୍ use and throw cup plates ମାନେ, ଯେନ୍ ଭୋଜି ମାନେ ଖାଇସୁଁ ସେଟା ମାନେ। ତାପରେ ଇଟା କାଷ୍ଟ ଆଇରନ୍ ମାନେ, ଲୁହା ମାନଙ୍କର ତାୱା ମାନେ, ମାଟିର ରାନ୍ଧବାର ଜିନିଷ ମାନେ। ଇଟା ଦେଖନ୍, ଖଟଲି, ଯେନ୍ ଆମର ଘର ମାନକେ ଆଗ ଥିଲା, ସେନ୍ତା ଟାଇପ ର ଖଟଲି ମାନେ ବି ବିକ୍ରି ହଉଛେ। ତାପରେ ପ୍ଲାଷ୍ଟିକ ର ବକେଟ ଠାନୁ, ମଗ୍ ଠାନୁ ସବୁ, ମାନେ ସବୁ ବିକ୍ରି ହଉଛେ। ଏଟା ଦେଖନ୍, ସବୁ ଇଟା ହଉଛେ ଯେନ୍ ପୂଜା, ମାନେ ମନ୍ଦିର ଯେନ୍ଟା କି ଭଗବାନକେ ରଖିକିନା ପୂଜା କରବାର ଲାଗି। ତାପରେ ମାଟିର ଜିନିଷ ମାନେ ହେଲା। ଆଉ ଦେଖନ୍, ଇନେ ଆମ୍ ମାନେ ନା ଏନ୍ତା ବାକ୍ସ ବାକ୍ସ କରିକିନା ଏକା ଏନ୍ତା କାର୍ଟୁନ ରେ ବିକ୍ରି ହେଇସି, ଦୁଇ ତିନିଟା ପ୍ରକାରର। ଆଉ ଇଟା ହଉଛେ ବିଲିଂ କାଉଣ୍ଟର, ଯେନେ କି ଆପଣ ବିଲ୍ କରବେ। ତ ଘରକେ ଆସଲା ପରେ ନା ମୁଇଁ ସବୁ ପନିପରିବାକେ ଧୁଇକିନା ଇନେ ଶୁଖେଇ ଦେଇଛେଁ। ଆଉ ଆପଣ ବି ଯେତେବେଲେ କିଣୁଛନ୍ ନା ପନିପରିବା, ତାକେ ଗରମ ପାଣିରେ ଟିକେ ଭିନେଗାର ପକେଇକିନା ଧୁଇ ଦିଅନ୍, ଆଉ ତାପରେ ଏକା ୟୁଜ୍ କରନ୍। ତ ଦେଖଲେ ତ ଷ୍ଟୋର କେନ୍ତା ହେଇଥିଲା କାଣା। ଏବେ ଚାଲନ୍, ମୁଇଁ ଆପଣମାନକେ ଦେଖଉଛେଁ ଯେ ମୁଇଁ କାଣା କାଣା ଆନିଛେଁ। ତ ଫାର୍ଷ୍ଟ ଆନିଛେଁ ଇ ଯେନ୍ ଗୁଟେ ମାଛ୍, ଇଟା ଆଙ୍ଗ୍‌ଠି ଏଡ଼କି ଏଡ଼କି ମାଛ୍ ଏ, ଆଉ ଇଟା ହଉଛେ ଫ୍ରୋଜେନ୍ ଟା, ଇଟାକେ ଆଙ୍କୋଭି ଫିଶ୍ କହେସନ୍। ଆଉ ଇଟା ହଉଛେ 908 ଗ୍ରାମ, ମାନେ ପାଖାପାଖି 1 କେଜିର। ଆଉ ଇଟା ମତେ ପଡ଼ିଥିଲା $8.49, ମାନେ ପାଖାପାଖି 640 ଟଙ୍କା। ଆଉ ପାଖାପାଖି ମାନେ ମୁଇଁ ହିସାବ କରିଛେଁ $1 କେ 75 ଟଙ୍କା ହିସାବରେ, ଟିକେ ଉପର ନିଚେ ହେଇପାରବା, କାଏଁ କି ଟଙ୍କା ସବୁବେଲେ, ମାନେ ରେଟ୍ ମାନେ ସବୁବେଲେ ଉପର ତଲ ହଉଥିସି, ତ ମୁଇଁ 75 ଟଙ୍କା ହିସାବରେ ହିସାବ କରିକିନା ଆପଣକେ ପାଖାପାଖି ରେଟ୍ କହୁଛେଁ। ନେକ୍ସଟ ଆନିଛେଁ ମୁଇଁ ଇ ପାପଡ଼ି, ଏଟା ଗର୍ବି ଗୁଜରାଟ ବ୍ରାଣ୍ଡର, ଆଉ ଇନେ ଅଛେ 285 ଗ୍ରାମ, ଆଉ ଇଟା ମକେ ପଡ଼ିଛେ ହଉଛେ $2.49, ମାନେ ପାଖାପାଖି 190 ଟଙ୍କା। ନେକ୍ସଟ ମୁଇଁ ଆନିଛେଁ ଇ ଫ୍ରୋଜେନ୍ କାଙ୍କଡ଼, ଯେନ୍ତା କି ଭେଜିଟେବଲ୍ସ ମାନକେ ଆପଣ କାଟିକିନା ଫ୍ରିଜର ଭିତରେ ରଖିପାରବେ ନା, ହେନ୍ତା ଆପଣ ଦେଖିଲେ ତ ବହୁତ ଜିନିଷ ଇନେ ଏନ୍ତା ଫ୍ରିଜରରେ କାଟିକିନା ବିକ୍ରି ହେସି। ତ ଆପଣଙ୍କ ପନିପରିବା ମାନେ ଆପଣ ବହୁତ ଦିନ ତକ୍ ବି ଟିକେ ଟିକେ ୟୁଜ୍ କରିକିନା ମାନେ ଖାଇପାରବେ। ତ ଇ କାଙ୍କଡ଼ ମକେ ପଡ଼ଲା $2, ମାନେ ପାଖାପାଖି 150 ଟଙ୍କା। ତାପରେ ମୁଇଁ ଆନିଛେଁ ଆମର କଞ୍ଚା କଦଲୀ। କଞ୍ଚା କଦଲୀର ରେଟ୍ ଅଛେ 1 LB କେ 75 ସେଣ୍ଟ। ଇନେ ହଉଛେ ସବୁ ଜିନିଷ LB ରେ ବିକ୍ରି ହେସି, ମାନେ ଆମର ପାଉଣ୍ଡରେ। 1 ପାଉଣ୍ଡ ମାନେ ପାଖାପାଖି 450 ଗ୍ରାମ, 500 ଗ୍ରାମରୁ ବି ଟିକେ କମ୍। ତ ଇନେ ସବୁ ପାଉଣ୍ଡରେ ଏକା ବିକ୍ରି ହେସି, ମାନେ LB ରେ। ଆଉ ଇ କଞ୍ଚା କଦଲୀର 1 ପାଉଣ୍ଡକେ ଇନେ ନେସି 75 ସେଣ୍ଟ। ତ ମୋର୍ ତିନିଟା କଞ୍ଚା କଦଲୀକେ ପଡ଼ଲା $1, ମାନେ ପାଖାପାଖି 75 ଟଙ୍କା। ଆଉ ମୁଇଁ ଦୁଇ ପ୍ରକାରର ମରିଚ ଆନିଛେଁ, ସାନ ମରିଚ ଗୁଟେ ଆଉ ବଡ଼ ମରିଚ ଗୁଟେ। ତ ସାନ୍ ମରିଚ ମୋକେ ପଡ଼ିଛେ 14 ଟଙ୍କା, ବହୁତ ଅଳ୍ପ ଅଳ୍ପ ଆନିଛେ, ତ ସେଇ ହିସାବରେ ମୋକେ 14 ଟଙ୍କା ପଡ଼ିଛେ। ଆଉ ବଡ଼ ମରିଚ ଟିକେ ଦାମ ଥିଲା, ତ ସେଟା ପଡ଼ିଛେ 54 ଟଙ୍କା। ନେକ୍ସଟ ମୁଇଁ ଆନିଛେ ଧନିଆ ପତର ଦୁଇ ବିଡ଼ା। ଇନେ ଧନିଆ ପତର ହଉଛେ ଦୁଇ ଦୁଇ ବିଡ଼ାକେ 1, ନହେଲେ ତିନ୍ ତିନ୍ ବିଡ଼ାକେ 1 ଡଲାରରେ ବିକ୍ରି ହେସି। ତ ଦୁଇ ବିଡ଼ାକେ ମୋକେ 1 ଡଲାର ପଡ଼ିଛେ, ମାନେ ପାଖାପାଖି 75 ଟଙ୍କା। ନେକ୍ସଟ ମୁଇଁ ଆନିଛେ ଆମର ମିଣ୍ଟକେ କାଣା ବୋଲସନ୍, ପୁଦିନା ପତ୍ର। ଓକେ। ନେକ୍ସଟ ମୁଇଁ ଆନିଛେ ପୁଦିନା ପତ୍ର ଗୁଟେ ବିଡ଼ା, ଆଉ ପୁଦିନା ପତ୍ର ଗୁଟେ ବିଡ଼ାକେ ବି 75 ଟଙ୍କା। ନେକ୍ସଟ ମୁଇଁ ଆନିଛେ ଦୁଇଟା ସାରୁ, ଆଉ ସାରୁ ହଉଛେ 450 ଗ୍ରାମକେ ଇନେ ପଡ଼ସି 1.5 ଡଲାର। ତ ମୋର୍ ଦୁଇଟାକେ ଇନେ ସବୁ ଓଜନ କରିକିନା, ମାନେ ଇନେ ଲେଖି ଦେଇସନ୍ ଯେ 450 ଗ୍ରାମକେ ଏତ୍କି ଟଙ୍କା, ଆଉ ତମେ ଯେତ୍କି ନେବ ସେଇ ହିସାବରେ, ଓଜନ ହିସାବରେ ତମକେ ରେଟ୍ ପଡ଼ବା। ତ ମୋର୍ ଦୁଇଟା ସାରୁକେ ମୋକେ ପଡ଼ଲା 75 ଟଙ୍କା। ନେକ୍ସଟ ମୁଇଁ ଆନିଛେ ଗୁଟେ ଲାଉ, ଏଟା ହଉଛେ ଦେଶୀ ଲାଉ ଥିଲା। ତ ଲାଉ ପଡ଼ିଛେ ମୋର୍ 170 ଟଙ୍କା, ଡଲାର ହିସାବରେ 2.23 ଡଲାର। ନେକ୍ସଟ ଆଜି ଆମକେ ମିଲଲା ଗୁଲି ଜାମ୍। ଇନେ ଏନ୍ତା ସିଜନାଲ କେତେ କେତେବେଲେ ମଝି ମଝିରେ ନା ଆମର୍ ଦେଶୀ ଫ୍ରୁଟ୍ସ ମାନେ ମିଲସି। ତ ଗୁଲି ଜାମ୍ ମିଲଲା। ବହୁତ ବର୍ଷ ହେଲା ନା, ମୋକେ ମନେ ଅଛେ ଆମର୍ ଘରେ ଗୁଲି ଜାମ୍ ଗଛ ଗୋଟେ ଥିଲା ବହୁତ ବଡ଼ଟା। ତ ହେତ୍କି ବେଲେ ଖାଉଥିଲୁ, ଏବେ ତ ବହୁତ ବର୍ଷ ହେଇଗଲା ନାଇଁ ଖାଇ। ତ ଦେଖନ୍, ଏଟା ଗୁଲି ଜାମ୍ ମିଲଲା, ତ ମୋର୍ ହଜବେଣ୍ଡ କହେଲେ ଆନବାର୍ ଲାଗି, ତ ଏଟା ଗୋଟେ ବକ୍ସରେ ଆନିଛେଁ। ଆଉ ଏଟା ସବୁ ନା ଏନ୍ତା ବକ୍ସରେ ଏକା ବିକ୍ରି ହେସି, ଆପଣ ଏନ୍ତା ସେପାରେଟଲି ନାଇଁ ବିକ୍ରି ହୁଏ, ଆଉ ଟିକେ ମହେଙ୍ଗା ପଡ଼ସି। ତ ଏତ୍କି ଗୁଲି ଜାମ୍କେ ନା ଇନେ ଏଟା 6 ଡଲାରରେ ବିକ୍ରି ହଉଥିଲା। ଏନ୍ତା ଓଜନ ଫୋଜନ କିଛି ନାଇଁ, ସେମାନେ ଏନ୍ତା ସେପାରେଟଲି ଏନ୍ତା ବକ୍ସରେ ରଖି ଦେଇଥିଲେ। ଆଉ ଯାକେ ଯେତ୍କିଟା ବକ୍ସ ଦରକାର ନେଇ ପାରବ, ବକ୍ସ ପିଛା 6 ଡଲାର କରିଥିଲେ। ତାର୍ ମାନେ ହଉଛେ ଏତ୍କି ଗୁଲି ଜାମ୍କେ 450 ଟଙ୍କା। ଆଉ ଆପଣମାନେ ତ ଦେଖିଥିବେ ଭିଡ଼ିଓରେ ଯେ ଦୁକାନରେ ହଉଛେ ଲିଚୁ ବି ମିଲୁଥିଲା, ସପେଟା ବି ମିଲୁଥିଲା। ମୋର୍ ସାବିତ୍ରୀ ବ୍ରତରେ ମୁଇଁ ଆନିଥିଲି, ଆପଣମାନକେ କହିଥିଲି, ଯଦି ଭିଡ଼ିଓ ଦେଖିଛନ୍ ବୋଇଲେ ମନେ ଥିବା। ଆଉ ଆଜି ଆଖୁ ବି ମିଲୁଥିଲା, ଆପଣମାନେ ଦେଖିଥିବେ, ଆଖୁ, ପାନ୍ ପତର, ବହୁତ ସାରା ଜିନିଷ ମିଲସି, ମାନେ ଯେନ୍ ଯେନ୍ଟା ଆପଣ ଭାବି ବି ନେଇଥିବେ ହେନ୍ତା ବି ମିଲସି। ତ ଚାଲ ନେକ୍ସଟ ଦେଖମା ମୁଇଁ କାଣା ଆନିଛେ। ମୁଇଁ ଲିଷ୍ଟ ପଢୁଛେ ମୋର୍ ମାନେ ବିଲ୍, ଆଉ ଇନେ ମୁଇଁ ସାଇଡ୍ରେ ନା କନଭର୍ଟ କରିକିନା ଲେଖି ବି ଦେଇଛେ ଯେ ଡଲାରକେ ଆମର ଇଣ୍ଡିଆନ କରେନ୍ସିରେ କନଭର୍ଟ କଲେ କେତେ ପଡ଼ବା, ତାକି ଆପଣମାନେ ଜାନି ପାରବେ ବୋଲିକିନା। ନେକ୍ସଟ ଦେଖନ୍, ମୁଇଁ ଗୁଟେ ବିଡ଼ା ବୁରବୁଟି ଆନିଛେ। ବୁରବୁଟି ବି ଏନ୍ତା ବିଡ଼ା ହିସାବରେ ଏକା ବିକ୍ରି ହେସି। ଆଉ ଇ ଗୁଟେ ବିଡ଼ା ବୁରବୁଟିକେ ପଡ଼ଲା 1.53 ଡଲାର, ମାନେ 115 ଟଙ୍କା। ଆଉ ଯେନ୍ତା କି ମୁଇଁ କହୁଛେ, ଅଲମୋଷ୍ଟ ସବୁ ଭେଜିଟେବଲ୍ସ ମାନେ LB ହିସାବରେ ଏକା ବିକ୍ରି ହେସି। ଯେନ୍ତା କି ବୁରବୁଟି ନା, ଗୁଟେ LBକେ ହଉଛେ, ମାନେ 450 ଗ୍ରାମକେ ଏଟା 2 ଡଲାର ପଡ଼ସି। ତ ଏଟାକେ ଓଜନ କରଲାକେ ଯେତ୍କି ପଡ଼ଲା, ସେ ହିସାବରେ ଯଦି ଆପଣ ଦେଖିବେ ବେଲେ ଏଟା 115 ଟଙ୍କା ପଡ଼ଲା ମୋକେ। ନେକ୍ସଟ ଆମେ ମ୍ୟାଙ୍ଗୋ ଆନଲୁ, ଆମ୍। ଆଉ ଇନେ ଆମ୍ ମାନେ ନା ଏନ୍ତା ସିଙ୍ଗଲ ସିଙ୍ଗଲ ନାଇଁ ବିକ୍ରି ହୁଏ, ପୁରା ଏନ୍ତା ବକ୍ସରେ ବିକ୍ରି ହେସି। ଆପଣ ଦେଖିଥିବେ, ମୁଇଁ ଯେନ୍ତା ଦୁକାନରେ ଦେଖେଇଥିଲି ନା, ସେନ୍ତା ବକ୍ସରେ ଏକା ବିକ୍ରି ହେସି। ଆଉ ମୋର୍ ଇ ବକ୍ସରେ ନା 18ଟା ମ୍ୟାଙ୍ଗୋ ଥିଲା, ତ 18ଟା ଆମ୍କେ ଇନେ ମତେ ପଡ଼ିଛେ 12 ଡଲାର, ମାନେ ପାଖାପାଖି 900 ଟଙ୍କା। ଆଉ ଇ ଆମ୍ ମାନେ ନା ବହୁତ ହି ମିଠା ଥିସି। ବହୁତ ଭେରାଇଟିର ଇନେ ଆମ୍ ନାଇଁ ମିଲେ, ଦୁଇ ତିନ୍ ପ୍ରକାରର ଏକା ମିଲସି, କିନ୍ତୁ ଆମେ ଇ ଭେରାଇଟିର ଏକା ଆମ୍ ଆନସୁ, କାଏଁ କି ଇ ଭେରାଇଟିର ଆମ୍ ନା ବହୁତ, ମାନେ ବହୁତ ମିଠା। ତ ଇ ଗୁଟେ କାର୍ଟନ ଆମ୍କେ ନା, 18ଟା ଆମ୍କେ 900 ଟଙ୍କା ପଡ଼ଲା। ନେକ୍ସଟ ମୁଇଁ ଆନିଛେ ଜହ୍ନି। ତ ଜହ୍ନିର ରେଟ୍ ଥିଲା ଗୁଟେ LBକେ 1.5 ଡଲାର। ତ ମୋର୍ ଓଜନ ହିସାବରେ 3.17 ଡଲାର ମତେ ପଡ଼ଲା, ମାନେ ପାଖାପାଖି 240 ଟଙ୍କା ପଡ଼ଲା। ତ ଇ ଚାରଟା ଜହ୍ନିକେ ନା ମୋକେ 240 ଟଙ୍କା ପଡ଼ଲା। ନେକ୍ସଟ ମୁଇଁ ଗୁଟେ ଆମର୍ ମୂଲା ଆନଲି। ମୂଲା ବି ଇନେ ଦୁଇ ପ୍ରକାର ମିଲସି, ଏନ୍ତା ଧଲା ଲମ୍ବା ମୂଲା ବି ମିଲସି ଗୁଟେ, ଆଉ ଗୁଟେ ସାନ ସାନ ମୂଲା ବି ମିଲସି ଆମର ଲାଲ କଲରର। ତ ଇ ମୂଲାକେ 1.22 ଡଲାର ପଡ଼ଲା, ମାନେ ପାଖାପାଖି 90 ଟଙ୍କା ପଡ଼ଲା। ତାପରେ ମୁଇଁ ଆନିଛେ ଆମର ଅଦା। ଇନେ ଆପଣ ଯେନ୍ତା ଦେଖିଲେ ନା, ଦୁଇ ପ୍ରକାର ଅଦା ମିଲସି, ଗୁଟେ ଟିକେ ବହୁତ ମୋଟା ମୋଟା ଅଦା, ଆର୍ ଇଟା ହଉଛେ ଅର୍ଗାନିକ ଅଦା, ଯେନ୍ଟା କି ପୁରା ଏନ୍ତା ପତଲା ପତଲା ଥିସି। ଆଉ ଇ ଅଦା ଏକା ନା ଟିକେ ଭଲ୍, ମାନେ ଷ୍ଟ୍ରଙ୍ଗ ଫ୍ଲେଭର ଥିସି। ଆଉ ଆମ ଘରେ ସବୁ ଦିନ ଦୁଇ ଓଲି ଚାରେ ଅଦା ପକା ହେସି, ଆମମାନକେ ଭଲ୍ ଲାଗ୍ସି। ତ ଇ ଅଦା ପକାଲେ ଟିକେ ଭଲ୍ ଲାଗ୍ସି। ଆଉ ଇ ଅଦା ଟିକେ ଦାମ୍ ନେସି ସେ ଅଦା ଠାରୁ। ତ ଇଟା ମକେ ପଡ଼ଲା, ଏତ୍କି ଅଦାକେ ପଡ଼ଲା 3.31 ଡଲାର, ମାନେ ଟଙ୍କାରେ 250 ଟଙ୍କା। ଆଉ ଲାଷ୍ଟଲି ଆମେ ଗୋଟେ ସୋରଷୋ ତେଲ୍ ଆନଲୁ। ଏଟା ତେଜ ବ୍ରାଣ୍ଡର ସୋରଷୋ ତେଲ୍। ଦେଖ, ନନଭେଜ ଫନଭେଜ ରାନ୍ଧଲା ବେଲକୁ ଭଲ୍ ଲାଗ୍ସି ନା। ତ ଇଟା ମକେ ପଡ଼ଲା 7 ଡଲାର ଗୁଟେ ଲିଟରକେ, ମାନେ ପାଖାପାଖି 525 ଟଙ୍କା। ବଟ୍ ଆପଣ ବିଲିଭ୍ ନାଇଁ କରବେ, ଇନେ ଦେଖନ୍ ରେଟ୍ ବି ଲେଖା ହେଇଛେ। ଇନେ ଆପଣ ଦେଖି ପାରୁଥିବେ ରେଟ୍ 150 ଟଙ୍କା ଲେଖା ହେଇଛେ, କିନ୍ତୁ ଆମେ ଇନେ ତାକେ ପେ କରୁଛୁ 525 ଟଙ୍କା। ଥରେ ଥରେ ଖୁବ୍ ମାନେ ଖରାପ ଲାଗ୍ସି, ରେଟ୍ ଦେଖି ପାରୁଥିବେ ଫିର୍ ବି କିଛି କହି ନାଇଁ ପାରୁଥିବେ। କିନ୍ତୁ କାଣା କରାଯାଇ ପାରବା, ସେମାନେ ବି, ମାନେ ଏକ୍ସପୋର୍ଟ କରା ହଉଛେ ଏତ୍କି, ସେମାନେ ବି ଡ୍ୟୁଟି ଚାର୍ଜଟା ମାନେ ସବୁ ଦଉଛନ୍ ନା, ତ ସେମାନେ ବି ହେନ୍ତା ଟଙ୍କା ଦେଇକିନା ଏକା ଆନସନ୍, ଆଉ ଟିକେ ନା ଟିକେ ତ ଯିଏ ବି ଲାଭ ରଖବା ଏକା। ତ 150 ଟଙ୍କାଟାକେ ଦେଖନ୍, ଆମେ 525 ଟଙ୍କା ଦଉଛୁଁ। ତ ଇଟା ଥିଲା ଲାଷ୍ଟ ଆମର 1 ଲିଟରର ଗୁଟେ ସୋରଷୋ ତେଲ୍। ତ ଇଟା ଥିଲା ଆଜି ମୋର୍ ଗ୍ରୋସରୀ ସାମାନ, ଆମର୍ ଇଣ୍ଡିଆନ୍ ଷ୍ଟୋରରୁ ମୁଇଁ କାଣା କାଣା ଆନିଛେଁ। ଆଉ ବହୁତ ସାରା ଜିନିଷ ଆଜି ନାଇଁ ଆନି, ଯେନ୍ତା କି ଆମର୍ ଚାଉଲ, ଡାଲି, ବିରି, ଇଟା ଇ ଜିନିଷ ମାନେ ଆଜି ଦରକାର ନାଇଁ ଥାଇ ତ ନାଇଁ ଆନି। ଯଦି କେବେ ନେକ୍ସଟ ଆନବି ବେଲେ ମୁଇଁ ଆପଣମାନଙ୍କର ସଙ୍ଗେ ସେଟା ବି ସେୟାର କରବି ଯେ କେତେ ଟଙ୍କା ପଡ଼ସି ସେଟା କାଣା ନାଇଁ। ଆଜି ଭାବିଲି କି ଯେନ୍ ସବୁ ଭେଜିଟେବଲ୍ସ ମାନେ ଆନିଛେଁ ନା ସେଟା ଏକା ଦେଖେଇସି ବୋଲିକିନା। ତ ଆଶା କରୁଛେ ଆଜିର ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା, ଟିକେ ଜାନି ପାରିଥିବେ ଯେ ଆମେରିକାରେ ପନିପରିବା ମାନେ କେତେ ଟଙ୍କାରେ ମିଲୁଛେ, କାଣା ନାଇଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ। ଆଉ ଥରେ କହିବି, ଯଦି ମୋର୍ ଚ୍ୟାନେଲକେ ଆପଣ ସବସ୍କ୍ରାଇବ୍ ନାଇଁ କରବାର୍ ତ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍। ଭିଡ଼ିଓ ତଲେ ଏକା ଗୋଟେ ଲାଲ କଲରର ସବସ୍କ୍ରାଇବ୍ ବଟନ୍ ଥିବା, ତାକେ ଛୁଇଁ ଦିଅନ୍। ଆଉ ଆପଣଙ୍କର ସାଙ୍ଗ ଆଉ ଫ୍ୟାମିଲି ମେମ୍ବର ସାଙ୍ଗେ ବି ଭିଡ଼ିଓର ଲିଙ୍କକେ ସେୟାର କରିଦିଅନ୍, ତାଙ୍କେ ବି ପଠେଇ ଦିଅନ୍ ଯେ ସେମାନେ ବି ଭିଡ଼ିଓ ଦେଖି ପାରବେ। ତ ଠିକ୍ ଅଛି, ତାହେଲେ ଆଜି ଭିଡ଼ିଓକେ ଇନେ ଏକା ରଖୁଛେଁ, ଆଉ ଥରେ ଭେଟମା ଆଉ ଗୋଟେ ନୂଆ ଭିଡ଼ିଓ ସଙ୍ଗେ। ରହିଲି, ଜୁହାର।